ପଲେଇ ଆଇଛୁଁ ସ୍ୱସ୍ତିକ ଟେକ୍ସଟାଇଲ୍‌କେ। ଖୁଜି ଖୁଜି ବୁଆ ଯେତେ ହଇରାଣ ହେଲୁ ଯେ ନି କହନ। ପାଞ୍ଚ ଭାଉଁର ହେଇଗଲା ପରା। ସ୍ୱସ୍ତିକ ଟେକ୍ସଟାଇଲ୍‌କେ, ଇ ଦୁକାନକେ ଖୁଜି ଖୁଜି ପୁରା ଆମେ ଏତେ ଅଥା ହେଇଗଲୁ ଯେ ନି କହନ। ଯେତ୍କି ହଇରାଣ ହେଇଥିଲୁ, ଦୁକାନକେ ଆସ୍ଲାକେ ତ ବହୁତ ଖୁସି ଲାଗଲା। ଜିନିଷ୍ ପତର୍ ମାନେ ଦେଖିକରି ଦେଖୁନ୍, ଇଟା ପୁରା ମସ୍ତ ସାମାନ ଅଛେ ସବୁ ପୁରା। ଯେନ୍ ଜିନିଷ୍ ବି ଖୁଜବେ ସେଟା ପାଇଯିବେ, ସବୁ ଜିନିଷ୍ ଇନେ ପୁରା ଆଭେଲେବୁଲ୍ ଅଛେ। ଆର୍ ଦାମ୍ ବି ଠିକ୍ ଲାଗୁଛେ। ତ ଆମେ ତ ଶାଲ୍ ଦେଖି ଆସିଥିନୁ, ବାକି ଅର୍ଡ଼ର କରାହେଇଛେ ଶାଲ୍, ନେମୁ ଫିର୍ ନେଇ ଆସ୍ମୁ। ହୋଲସେଲ୍ ରେଟ୍‌ରେ ସବୁ ଜିନିଷ୍ ମିଲୁଛେ ଇନେ। ସବୁ ଜିନିଷ୍ ପୁରା ଅଛେ ଇନେ। ଦେଖୁନ୍ ପୁରା, ଦେଖୁନ୍ କେନ୍ ଜିନିଷ୍ ନାଇନ ଯେ ଭଲ୍ କରି ଭିଡ଼ିଓକେ ଟିକେ ମୋର୍ ଧ୍ୟାନ ଦେଇକରି ଦେଖିବେ। ଆର୍ ମୁଇଁ ଠିକ୍ କହୁଛେଁ କି ଭୁଲ୍ ଯେ ବି କହେବେ ଟିକେ। ଶାଢ଼ୀ ତ ପୁରା ଏଟା ଗଦା ହେଇଯାଇଛେ ଯାହାକି ଯେତେ। ଏଟା ଗାମଛା ମାନେ ସବୁ। ଇଆଡ଼େ ଗୁଟେ ଫିର୍ ଗଲି ଅଛେ, ଇଟା ପୁରା କେତେ କପଡ଼ା ଲତା ଖାଲି ଭରିପୂର୍ଣ୍ଣ, ଯାହାକେ ଯେତେ ଯେନ୍ଟା ଖୁଜବ ବୋଇଲେ ଇନୁ ନି ଫିରି ଯାଅ ଭଲିଆ ଲାଗୁଛେ ମତେ। ଆର୍ ଆମେ ଯେନ୍ଟା ଖୁଜୁଥିଲୁ ତ ପାଇଛୁଁ, ଆରୁ ସେ ଆମର୍ ବାପାଙ୍କର୍ ନମ୍ବର ବି ରଖିଛନ୍, ଆରୁ ସେ ଅର୍ଡ଼ର ଆସ୍ଲେ ନେଇ ଆସ୍ବ କହୁଛନ୍। ଏ ବୁଆ, ଭିତରେ ଭିତରେ ନି କହନ। କେନ୍ ଜିନିଷ୍ ଦେଖାବ ଆର୍ କେନ୍ ଜିନିଷ୍ କାଣା କରବ ଯେ କିଏ ଜାନେ, ମୁଇଁ ବି କନଫ୍ୟୁଜ୍ ପୁରା। ମୁଇଁ ଯେନ୍ତା ବୁଲି ଆସ୍ଲି ଭିଡ଼ିଓ ଦେଖିକରି, ଫେସବୁକ୍ ରିଲ୍ସ ଦେଖିକରି, ଆପଣମାନେ ବି ଥରେ ଆସୁନ୍, ସାମାନ କିଣୁନ୍ ନି କିଣୁନ୍, ଆସୁନ୍, ଦୁକାନ ଦେଖିକରି ଯାଉନ୍। ଆରୁ ଯେନ୍ଟା ଭଲ୍ ଲାଗ୍ବା ସେଟା ତ ନେବେ ସବେ ଏଖା। ଦୁକାନକେ କିଏ ଆଏଲେ ଆର୍ ହେନ୍ତି ଫିରି ଯାଉଛେ କେଁ କେନ୍ ଦୁକାନ ଥୁ କହ ତ? ଠିକ୍ ଅଛେ, ମୋର୍ ଭିଡ଼ିଓକେ ଭଲ୍ ଲାଗ୍ବା ବୋଇଲେ ଲାଇକ୍‌ଟେ କରବେ, ଆରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି ବୋଇଲେ ସବସ୍କ୍ରାଇବ୍‌ଟେ ବି କରବେ, ଫେସବୁକ୍ ପେଜ୍‌କେ ଫଲୋ ନି କରି ବୋଇଲେ ଫଲୋଟେ ବି କରବେ। ଆର୍ ଏଇଟା ନି କେଁ ଘାଗରା ମାନେ ସବୁ ଥୁଆ ହେଇଛେ, କେତେ ନି କେତେ।